ହ୍ୟାଲୋ, ହାଏ, ନମସ୍କାର। ଆଉ ଆଏଜ୍ ମୋର୍ ବେଟାର ବାର୍ଥଡେ ଏ, ମୋର୍ ଧନର। ତ ହେଥିର୍ଲାଗି ଏଖେନେ ବନାବୁନି ଚଲିଛେ ଖାନା ପିନା। ଇଟା ରନ୍ଧା ବଢ଼ା ଚଲୁଛେ। ସବୁ ଦାଦା ଘରେ ବନଉଛନ୍, କରୁଛନ୍। ତ ଭିଡିଓଟା ମୁଇଁ ନୁ ଶେଷ ଦେଖିବେ। ଆଉ ଭିଡିଓ ଦେଖବାର୍ ଆଗେନୁ ମୋର୍ ଧନକେ ଟିକେ ୱିଶ୍ କରବେ କମେଣ୍ଟ ବକ୍ସରେ। ଇଟା ପୁଡ଼ି ବନାବନି ଚଲିଛେ ଇଆଡ଼େ। ଇଟା ମୋର୍ ଧନ ଏ। ଏଇଟା ମୋର୍ ମାମି ପୁଡ଼ି ଛାନୁଛନ୍ ଇଆଡ଼େ। ପୁଡ଼ି ସଭେ ସବୁ ହେଲ୍ପ କରି ଲାଗି ଲାଗଲେ ତ ଜଲ୍ଦି ଜଲ୍ଦି କାମ୍ ଗୁଟେ ସରି ହେଇଯିସି। ଇଟା ଖିରି ଏ, ବନି ସରିଗଲା ସବୁ। ଏଇଟା ଆଲୁ ଚନା ଝୋଲ୍। ଆଉ ଏଇଟା ଚିକେନ୍। ତ ଏଇଟା ଡେକୋରେସନ୍ କରିଛନ୍ ମୋର୍ ହଜବେଣ୍ଡ। ଆଉ ଡେକୋରେଟ୍ଟା କେନ୍ତା ହୋଇଛେ ବତାବେ କମେଣ୍ଟ ବକ୍ସରେ, ଭଲ୍ ହୋଇଛେ କି ନି ହୋଇ, ଆଉ କି ଆଉ ଟିକେ ଭଲ୍ ହେବାର୍, କେନ୍ତା କରଲେ ଭଲ୍ ଦିଶବା କି କେନ୍ତା ଯେ ଜଣାବେ। ତ ଭିଡିଓଟା ମୂଲ୍ନୁ ଶେଷ ଦେଖବେ। ଭିଡିଓଟା ଭଲ୍ ଲାଗଲେ ଲାଷ୍ଟରେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଏଇଟା କେକ୍ କାଟବାର୍ ଲାଗି ରେଡି କରା ହଉଛେ। କେତେ ବସ ହେଲା? ହେଁ? କେତେ ବସ ରେ? କେନ୍ ରେ? ମୁଇଁ ନି ବୁଝବାର୍ ତୋର୍ କଥା। କେତେ ବସ? 8 ଜଣ। ହଁ। 7 ବୋ। ବିଭୁ, ବିଭୁ, ପଲା, ପଲା, ପଲା। ମସ୍ତ, ମସ୍ତ, ମସ୍ତ। କାଟ ବୋ, କାଟ। उसका तो टाइम टेबल तो है। टेढ़ा मेढ़ा। मुझे चॉकलेट खा दो। ଏ ବଚ୍ଚା ଯା, ଫଟୋ ଗୁଟେ ହଁ। ବାବୁ। ଖାଇଲି। ନା କାକା, ଭିଡିଓ ବୁଡ଼ା ବନା, ଭିଡିଓ ବୁଡ଼ା ବନା। ଆରେ, ଶ୍ୟାମଶିଲା ଖୁଆ। मैं कभी खबर बचन ला। मैं कभी, हाँ, हाँ, अमिताभ बच्चन ला। ବାବୁଲା ଖୁଆ, ବାବୁଲା ଖୁଆ। ନିଜେ ଖାଲି ଖାବି, ଖୁଆତେନ୍ ବି ସବଲା। अपने भैया को। ଏଟା ମୋର ଫଟୋ ଖିଚ। ଦେଖ, ଦେଖ ବୋ, ଇଦି ଦେଖ। ଇଦି ଦେଖ ବୋ, ଇଦି ଦେଖ। ଇଦି ଦେଖ ତ, କଲେ କର। କଲେ କର ଦେଖ। ସେ ଦେଖଉଛେ। ନି ସେଲା ହୋଇସେ। ସେଲା 2-3 ମିନିଟ୍ କେ ହୋଇସେ। କଥା ଗୁରା ବି ଶୁନା। ଦିଅ ରେ, ଅମରିକେ ଗିଫ୍ଟ ଦିଅ। ଅମରିନ ଆଇଲା ନା, ଗିଫ୍ଟ ଦିଅ। ଏ ବାଚ୍ଚା, ଏନେ ଉଠା ଫଟୋ ଗୁରା। ଫଟୋ ଗୁଟେ ଗୁଟେ ହ। ଇଦି ଦେଖେନ୍ ଗୋ। ଫଟୋ ଉଠା। କଣ, କଣ? ଇଦି, ଇଦି। ହାତ ତଳ କର। ତ ଫଟୋ ଉଠା, ମାନେ ଉଠା। ଜଲଦି ଜଲଦି ଜାଗା, ଭିଡିଓ କରଥେ। ଆସ, ବୋ। ଇଏ ଥାଉ ନା, ଆମେ ଆସୁ। ଏ ବେଟା, ଦୁଷ୍ଟ ନି କର। ଆବୋ। ହେଲା। ଇ ପିଲାକେ ଦେଖ। ଇଦି ଦେଖ, ବିଭୁ। ମା ଅମଲିନ। ଇଆଡ଼େ ଦେଖ। ଇଆଡ଼େ ଦେଖ। ସମସ୍ତେ ଇଟା ଫଟୋ ଫୁଟା ହଉଛନ୍। ଇଟା ଏଖେନ୍ ପିଲା ଗୁରା ଫଟୋ ଗୁରା ହଉଛନ୍, ଟୁକେଲ୍ ଗୁରା ହେଇ ସରଲେ ସଭେ ବେଲେ। ଯେତ୍କି ଆସିଛନ୍ ସଭେ ନି ବି ହେବାର୍। ତ ଇଟା ଖାନା ପିନା ଷ୍ଟାର୍ଟ ହେଇଗଲାନ। ଜଲଦି ଖା ସାର୍, ଏ ନୁ, ଆନ୍, ଆନ୍ ମିଠା ଲା। ତ ଇଟା ଖାନା ପିନା ସରି ଆସ୍ଲାନ, ଲାଷ୍ଟ କେ ବସିଛନ୍। ଆଉ ଭିଡିଓଟା ଭଲ୍ ଲାଗିଥିବା ହେଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଧନକେ ୱିଶ୍ କରବାର୍ ଲାଗି ନି ଭୁଲବେ। ତ thank you, bye bye. ଏକା ଏକା ନାମ କେ ଏକା ଏକା ସଙ୍ଗେ ବସିନେ।